ହ୍ୟାଲୋ ଫ୍ରେଣ୍ଡ, ଜୁହାର। କେନ୍ତେ ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ଇଟା ମୁଇଁ ଗାଧେଇ ବୁଡ଼ି ସାରିଲିନ, ଆଉ ଇଟା ମୁଇଁ ଭିଡିଓ ବନାବା ଷ୍ଟାର୍ଟ କରିଦେଲିନ। ଆଉ ଟାଇମ୍ ହେଲାନ 9:30, ଆଉ ଥଣ୍ଡା ରଚି ରଚି ଲାଗୁଛେ, ବାକି ଘର୍ ଭିତରେ ଭିଡିଓ ବନଉଛେଁ। ବାହାରେ ଛୁଆମାନେ କିର୍ଲଉଛନ୍ ତ ମୁଇଁ ଭିଡିଓ ବନେଇ ନି ପାରବା, ତ ହେଥିଲାଗି ମୁଇଁ ଘର୍ ଭିତରେ ଭିଡିଓ ବନଉଛେଁ। ଆଉ ଆପଣମାନେ ଜାନି ସାରିଥିବେନ ମୁଇଁ କାହାର ବିଷୟରେ ଭିଡିଓ ବନାବି, ଆଉ ଥମ୍ବନେଲ୍ ଆଉ ଟାଇଟଲ୍ ନୁ ଜାନି ସାରିଥିବେନ। ତ ମୁଇଁ ଆଜ ତନୁଜା ଦିଦିଙ୍କ ବିଷୟରେ ଭିଡିଓ ବନାବି, ଆଉ ତାକର୍ ଭିଡିଓ ଦେଖିକରି ହିଁ ମୁଇଁ ଭିଡିଓ ବନାବା ଷ୍ଟାର୍ଟ କରିଥିଲି। ଆଉ ତାକର୍ କେନ୍ ଭିଡିଓଟା ମତେ ବହୁତ ଭଲ୍ ଲାଗିଥିଲା, ସେଟା ବି କହେବି, ଆଉ ସେ ବିଷୟରେ ଆପଣମାନକେ କହେବି ଚାଲ। ଆଉ ତାକର୍ ଗୁଟେ ଭିଡିଓଟା ମତେ ବହୁତ ଭଲ୍ ଲାଗିଥିଲା। ସେ ଭିଡିଓଟା ହେଲା କି ଯେ ସେମାନେ ଅଲଗା ଲୋକର୍ ଛୁଆକେ ବି ନିଜର୍ ଛୁଆ ଲେଖେ ରଖମୁ କହି ହସ୍ପିଟାଲ ଯାଇଥିଲେ। ସେ ଭିଡିଓଟା ମୁଇଁ ଦେଖିଥିଲି, ତ ମତେ ସେ ଭିଡିଓ ମୁଇଁ ଥର୍ ଥର୍ ବି ଦେଖିଥିଲି। ସେ ଭିଡିଓଟା ମତେ ବହୁତଟେ ଭଲ୍ ଲାଗିଥିଲା। ଆଉ ସେ କହିଥିଲେ କି ଜଣେ ହାଉସ୍ ୱାଇଫ୍, ଜଣେ ମାନେ 2-3 କ୍ଲାସ୍ ପଢ଼ିଥିବା, ସେ ବି ଭିଡିଓ ବନେଇ କରି କମେଇ ପାରବା କହି କହିଥିଲେ। ତ ମୁଇଁ ତାକର୍ ସେ ଭିଡିଓ ଦେଖିକରି ଭିଡିଓ ବନାବା ଷ୍ଟାର୍ଟ କରିଥିଲି। ଆଉ ମୋର୍ ପାଖେ ତ ମୋବାଇଲ୍ ବି ନି ଥାଇ, ବଡ଼େ ମୋବାଇଲ୍, ଛୋଟ ମୋବାଇଲ୍ ଥିଲା, ଯେନ୍ଟା କି ଜିଓ ମୋବାଇଲ୍ ଥିଲା। ସେଟା ହଜବେଣ୍ଡ ଧରୁଥିଲେ ଆଉ ମୁଇଁ ନି ଧରୁଥାଇ ମୋବାଇଲ୍, ହଜବେଣ୍ଡ ଧରୁଥିଲେ। ତ ହଜବେଣ୍ଡ ଡ୍ୟୁଟି ନୁ ଆସନ୍, ତ ମୁଇଁ ଘାଏ ଘାଏ ଟାଇମ୍ ମିଲେ ହେନ୍ତେ ୟୁଟ୍ୟୁବ୍ ଦେଖେଁ, ତ ମୁଇଁ ଟିକଟକ୍ ୟା ଅଲଗା ଭିଡିଓ ବି ଦେଖେଁ। ତ ଦିନେ ବ୍ଲଗିଂ ଭିଡିଓ ହେନ୍ତେ ଆସିଗଲା ତନୁଜା ଦିଦିଙ୍କର। ତ ମୁଇଁ ଦେଖଲି, ଇଟା କାଏଁ ଭିଡିଓ ଗୁଟେ ଏନ୍ତେ ଛାଡ଼ିଛନ୍ କହି ଭାବଲି ଆଉ ଦେଖଲି। ତ ତନୁଜା ଦିଦିଙ୍କର ହେଟା ମୋର୍ ଫାର୍ଷ୍ଟ ଭିଡିଓ ଥିଲା। ତ ମତେ ଧୀରେ ଧୀରେ ଏତ୍କି ପସନ୍ଦ ଲାଗଲା କି ଯେ ମୁଇଁ ତାକର୍ ସବୁ ଭିଡିଓ ଦେଖବାର୍ ଲାଗି ଚେଷ୍ଟା କଲି, ଆଉ ଦେଖୁଛେଁ ବି ଆଉ ଦେଖୁଥିଲି ବି। ତ ତାକର୍ ସେ ଭିଡିଓଟା ମତେ ବହୁତଟେ ଭଲ୍ ଲାଗିଥିଲା। ତ ହଜବେଣ୍ଡ କହୁଥିଲେ କି ଏନ୍ତେ ଭିଡିଓ ଗୁରା କାଏଁ ଦେଖୁଛୁ ଆଉ ଡାଟାକେ ସକୁଛୁ କହି କହୁଥିଲେ। ବାକି ମୁଇଁ ତାକର୍ ସଙ୍ଗେ ଝଗଡ଼ା କରି ପକାଲି, କହିଲି କି ତମକୁ ଯେନ୍ଟା ଭଲ୍ ଲାଗ୍ସି ତମେ ସେଟା ଦେଖ, ମତେ ଯେନ୍ଟା ଭଲ୍ ଲାଗ୍ସି ମୁଇଁ ସେଟା ଦେଖ୍ମି କହି କହେଲି ଆଉ ଝଗଡ଼ା କଲି। ଆଉ ମତେ ମୋବାଇଲ୍ ଗୁଟେ ଘିନି ଦେବ, ମୁଇଁ ବି ଏନ୍ତେ ଭିଡିଓ ବନାବି କହି କେତେ କହେଲି, ବାକି ତାମାନେ ନି ଶୁନଲେ। ତ ଦିନେ ହେନ୍ତେ କିସ୍ତି ଥି ମୁଇଁ ଗୁଟେ ମୋବାଇଲ୍ ଆନଲି ଆଉ ପୁରା ଜବରଦସ୍ତି ଲେଖେ ହଜବେଣ୍ଡକେ କହେଲି। ତ ମୁଇଁ ବରକସି ଲେଖେ ଯେନ୍ଟା କହେସନ୍, ସେଟା ମୁଇଁ କଲି ଜବରଦସ୍ତି ପୁରା। ଆଉ ମୋବାଇଲ୍ ଗୁଟେ ଘିନଲି ଆଉ କିସ୍ତି ସେଟା, ଆଉ ଭିଡିଓ ବନାବା ଷ୍ଟାର୍ଟ କଲିନ, ଷ୍ଟାର୍ଟ କରିଛେଁ। ଆଉ ହେଲେ ବି ମୋର୍ ସବସ୍କ୍ରାଇବର୍ ଭ୍ୟୁଜ୍ ନିହା ବଢ଼ନ୍, ତ ମତେ କେତେ ଖରାପ୍ ଲାଗୁଥିବା ଭାବ। କିସ୍ତି ଉଠେଇ କରି ମୋବାଇଲ୍ ଘିନିଛେଁ ଆଉ ସେଟା ବି ଛୁଟି ନିହା ସକେଁ ସେ ମୋବାଇଲ୍ର। ତ ସେଟା ମତେ ବହୁତ୍ ଦୁଃଖ୍ ଲାଗ୍ସି। କିଛିଟା କାମ୍ ଗୁଟେ କର୍ମି ଯେ ଯେନ୍ କର୍ମି ବୋଲି ଭାବୁଛେଁ, ବାକି କେନ୍ସିଥି ମୁଇଁ ସକ୍ସେସଫୁଲ୍ ହୋଇ ନି ପାରବା, ତ ମତେ ସେଟା ବହୁତ୍ ଖରାପ୍ ଲାଗ୍ସି। ତ ମୁଇଁ ସେନ୍ତେ କରି ମୋବାଇଲ୍ ଘିନି କରି ଭିଡିଓ ବନଉଛେଁ, ଆଉ ଦିଦିଙ୍କର ହେ ଭିଡିଓ ଦେଖିକରି ମୁଇଁ ଭିଡିଓ ବନାବା ଷ୍ଟାର୍ଟ କରିଛେଁ। ଆଉ ମୋର୍ ଭିଡିଓକେ ବି ଇନ ଏଣ୍ଡ କର୍ମା, ଆଉ ଯଦି ଭଲ୍ ଥିବି ବେଲେ ତ ଆଉ ନୂଆ ନୂଆ ଭିଡିଓ ଆନବି। ତ ଭିଡିଓଟା ଯଦି ଆପଣମାନକେ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ କରିଦେବେ, ଆଉ ନୂଆ ଥିବେ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସଙ୍ଗେ ମୋର୍ ଭିଡିଓଟାକେ ସେୟାର କରିଦେବେ ଯେ ମୁଇଁ ଆଉ ଆଗକେ ବଢ଼ବି। ଆଉ ଚାଲ ଫିର୍ ମୋର୍ ଭିଡିଓକେ ଇନ ଏଣ୍ଡ କର୍ମା। ଟାଟା, ରଖୁଛେଁ।